ସମସ୍ତଙ୍କୁ ମୋର୍ ଜୁହାର୍, ଜୟ ମା ସମଲେଇ, ଜୟ କୋଶଲ। ଇ ଭିଡିଓଟା ହଉଛେ ଶିବରାତ୍ରିର ତାର୍ ଆରେ ଦିନେ। ଆଉ ଆମେ ଯାଇଥିଲୁ ଆଗଲପୁରକେ ନାମ୍ ଦେଖି। କବି ଦିଦି, ମୁଇଁ ଆଉ ସଙ୍ଗୀତା କରି କରି ସ୍କୁଟିରେ ଗଲୁ। ଯେନ୍ ଦିନ ନାମ୍ ବଡ଼ଭାର୍ ଥିଲା, ସେଦିନ ଆମେ ଗଲୁ। ତାର୍ ପରେ ଇନୁ ଭେଟ୍ ହେଲା ମୋର୍ ଦାଦା ସାଙ୍ଗେ। ତ ଦାଦା ସାଙ୍ଗେ ଟିକେ କଥାବାର୍ତ୍ତା ହେଇକିନା ଇଆଡ଼େ ଆମେ ନାମ୍ ଦେଖବାର୍ ଲାଗି ଯିମୁ ବୋଲି ଭାବୁଥିଲୁ। ଆଉ ମୋର୍ ସାଙ୍ଗମାନେ ଆସିଥିବେ କି ନି ବୋଲିକରି ମୁଇଁ ଇଆଡ଼େ ସିଆଡ଼େ ହଉଥିଲି। ବାକି କବି ଦିଦିର ସାଙ୍ଗମାନଙ୍କୁ କବି ଦିଦି ଫୋନ୍ କଲା ସମସ୍ତଙ୍କୁ ଆର୍ ଡାକଲା। ତାର୍ ପରେ ଇଆଡ଼େ ଖାନା ଦିଆ ହଉଥିଲା। ତାର୍ ପରେ ଦାଦା ସାଙ୍ଗେ ମୁଇଁ ଟିକେ ଭିଡିଓ ଫିଡିଓ ବନାଲି ଆରୁ ଗଲୁ ଆମେ ଭିତର୍ ସାଇଡ୍‌କେ। ତ ଇଟା ମମି, ପୂଜା ଆଉ ମାମି ସାଙ୍ଗେ ଭେଟ୍ ହେଲୁ। ଆଉ ଇନୁ ମମି ଜାଗା ଥୁଇ ନେଇଥିଲେ ଆମର୍ ଲାଗି। ତ ସିଧା ଗଲୁ ଆଗକେ ଆରୁ ଇଟା ବସିକରି ଦେଖୁଛୁ ଆମେ ନାମ୍। ଅନେକ୍ ହେ ନାମ୍ ଦେଖି ସାରଲା ପରେ ନାମ୍ ବଢ଼ି ଯାଇଥିଲା, ମାନେ ବଢ଼ବାର୍ କେ ହଉଥିଲା। ତାର୍ ପରେ ଆମେ ଗଲୁ ଭିତର୍ ସାଇଡ୍, କାଣା ଖାଇ। ତ ଦେଖଲୁ କି ବହୁତ ସାରା ଭିଡ଼ ଅଛନ୍ ଆଉ ସମସ୍ତେ ମତେ ହିଁ ଦେଖୁଥିଲେ, ମୁଇଁ ଭିଡ଼ିଓ ବନଉଥିଲି ଯେ। ତାର୍ ପରେ ଆମେ ଟିକେ ଖାଇଲୁ। ଦିଦିକେ ଦେଖ, ଇଟା ଆମର ଲାଗି ଭଗଉଛେ। କାଣା ଇଟା? ବମ୍ବେ ଲଡୁ ବୋରେ। ଇଟା ହିରୋଇନ ଆମର, ଇଟା ବି ହିରୋଇନ। ଆମେ ଖାଲି ବେକାର ହେଇଥାଉ। ତ ଯାଉଛୁ, ମୋର୍ କାନରଟା ମୁଁ ଖୁଲିଦେଲି। ଆଉ ଇଟା ଆମେ ଦେଖି ସାରିଲୁନ, ଯାଉଛୁ ଇହାଦେ ଘର୍।